ଚାଷୀ ଭାଇକୁ ମୋର୍ ନମସ୍କାର ହେ। ଆଜ୍ଞାମାନେ, ଆପଣମାନେ ତ ଜାନୁଥିବେ, ଯଦି ଡାଲୁଆ ଧାନ୍ କରୁଥିବେ ବେଲେ ଆମର୍ ଧାନ୍ ଦିନ୍ କେନ୍ତା କେନ୍ତା ଖର୍ଚ୍ଚା ହଉଛେ ଯେ। ଯଦି ଏତ୍କି ଖର୍ଚ୍ଚା କରି କରି ଯଦି ଆମର୍ ଧାନ୍‌କେ ରୋଗ୍ ପୋକ୍, ଯେନ୍ଟା କି ଗଏଁଠ୍ ପୋକ୍, ସଢ଼ା, ଆମର୍ ଚକଡ଼ା ଯଦି ଲାଗି ଯାଉଛନ୍ ବେଲେ କେତନି କେତେ ନୁକସାନ୍ ହେ। ସେଥିର୍ ଲାଗି ବୋଲିକରି ଆପଣଙ୍କର୍ ଲାଗି ଆଜି ଏଇ ଭିଡିଓଟେ ବନାବାର୍‌କେ ପଡ଼ଲା, ଯେନ୍ ଦିନ୍ କି ଆମେ କହେମୁ କେନ୍ ଉଷୋ କେନ୍ ସମିଆକେ ଦେମା। ଆଉ ଇ ଉଷୋକେ କେନ୍ସି ଦୁକାନ୍ ବାଲେ ନାଇଁ କହନ୍, କାଁ କରି ବେଲେ ଦେଖୁନ୍, ତାହାକୁ ଇ ଉଷୋରେ କେନ୍ସି ଲାଭ୍ ଲବ୍ଧି ବେଶୀ ନାଇଁ ମିଲେ। ତାହାକୁ ଯେନ୍ ଉଷୋ ଦିନ୍ ଲାଭ୍ ଲବ୍ଧି ମିଲବା, ସେ ଉଷୋକେ ଦେବାର୍‌କେ ଚେଷ୍ଟା କରବେ। କିନ୍ତୁ ଆପଣ ଯଦି ଇ ଉଷୋ କଷାର୍ ନାଁ ଜାନିଥିବେ ବେଲେ ଆପଣ ସେ ଦୁକାନ୍‌କେ ଯାଇକରି ମାଗିକରି ଆନି ପାରବେ। ଆଉ ଇ ଉଷୋ ମାନେ କେତନି କେତେ କାମ୍ ଦେବା ସେ ରୋଗ୍ ଲାଗି। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯଦି ଆମର୍ ଚ୍ୟାନେଲ୍‌ରେ ଆପଣ ନୂଆ ଅଛନ୍ ତ ଲାଇକ୍ ଆଉ ସବସ୍କ୍ରାଇବ୍ ଟେ କରିନେଇଥିବେ, ଯେନ୍ଥିର୍ ଲାଗି ଆପଣଙ୍କୁ ଆମର୍ ନୂଆ ନୂଆ ଭିଡିଓଟା ପ୍ରତିଦିନ ପହଞ୍ଚି ପାରବା। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଜ୍ଞାମାନେ ଦେଖୁନ୍, ଯଦି ଆମେ ଧାନ୍‌ର ରୋଗ୍ ପୋକ୍ ବିଷୟରେ ଦେଖମା ବେଲେ ଧାନ୍‌କେ ରୁଇଲା ଦିନୁ ପୁରା ଅମଲ୍ ହେବାର୍ ଯାକ୍ ତାର୍ ରୋଗ୍ ପୋକ୍ ଲାଗିଥିସିନ। କିନ୍ତୁ ଆମେ ସେଥିର୍ ଭିତରେ କିଛିଟା ରୋଗ୍‌କେ ପୁରା ଧ୍ୟାନ୍ ଦେବାର୍ କଥା, ଯେନ୍ଟା କି ତାହାକେ ଧାନ୍‌କେ ଆମର୍ ମୂଲରୁ ନଷ୍ଟ କରିନେସନ୍। ସେ ଭିତରୁ ହେଲା ଯେନ୍ଟା କି ଗଏଁଠ୍ ପୋକ୍, ସଢ଼ା, ଚକଡ଼ା। ଇ ତିନ୍ହି ରୋଗ୍‌କେ ଆମକୁ ପୁରା ଧ୍ୟାନ୍ ଦେଇକରି ଦେଖବାର୍‌କେ ପଡ଼ବା। କାଁ କରି ବେଲେ ଇ ତିନ୍ହି ରୋଗ୍ ଭିତରୁ ଯଦି କେନ୍ସିଟା ଗୁଟେ ଲାଗିଗଲା ଆମର୍ ଧାନ୍‌ରେ, ବେଲେ ଆମର୍ ପୁରା ଅମଲ୍‌ଟା ପୁରା କ୍ଷତି ହେଇଯିବା ଆଉ ବିଲକୁଲ୍ ନାଇଁ ହେଇପାରେ। ଆଉ ଯେତ୍କି ଖର୍ଚ୍ଚା କରିଥିମା ପୁରା ସବୁ କିଛି ନଷ୍ଟ ହେଇଯିବା। ସର୍ବପ୍ରଥମେ ଯଦି ଆମେ ଗଏଁଠ୍ ପୋକ୍‌କେ ଦେଖମା ବେଲେ ଗଏଁଠ୍ ପୋକ୍‌ଟା ପହେଲା ଥର ଆମର୍ ଧାନ୍ ଯେତେବେଲେ ପିଲ୍ ମାରବାଟା ଷ୍ଟାର୍ଟ ହେସି, ସେ ସମିଆକେ ଗଏଁଠ୍ ପୋକ୍ ବେଶୀ ଲାଗ୍ସି। ଆଉ ଯଦି ଆପଣଙ୍କର୍ ଧାନ୍ ଚାଷ୍‌ରେ ଯଦି ଆପଣ ଦେଖୁଥିବେ ପ୍ରଜାପତି ଧଲାଟା ବୁଲୁଛନ୍, ଯେନ୍ଟା ଅଣ୍ଡା ଦଉଛନ୍, ପତ୍ରରେ ଅଣ୍ଡା ଲାଗିଥିବା, ତ ଇ ଲକ୍ଷଣ ମାନେ ଦେଖଲେ ଆପଣ ଜାନି ପକାବେ ଯେ ଗଏଁଠ୍ ପୋକ୍‌ର ପୁରା ଆପଣଙ୍କର୍ ବେର୍‌ରେ ଆଟାକ୍ କରିନେଲେନ। ଆଉ ଯଦି ଆପଣ ଆପଣଙ୍କର୍ ଧାନ୍ ଚାଷ୍‌କେ ଗଏଁଠ୍ ପୋକ୍‌ରୁ ରକ୍ଷା କର୍ମି ବୋଲି ଭାବୁଛନ୍ ବେଲେ, ଆପଣ ଯେତେବେଲେ 2 ନମ୍ବର ଡୋଜ୍‌ର ସାର୍ ଦେବେ, ସେ ସମିଆକେ ଆପଣ ଏକର୍ ପ୍ରତି 4 କେଜି ଯାକ୍ ଫେଟ୍ରା ଦେଇପାରବେ। ଯଦି ଫେଟ୍ରା ନାଇନ ବେଲେ ଆପଣ ଏକର୍ ପ୍ରତି 2.5 କେଜି ଯାକ୍ ଭିଟାଗୋ ବୋଲି ଆଏସି ଯେନ୍ଟା ସିଜେଣ୍ଟା କମ୍ପାନୀର, ସେଟା 2.5 କେଜି ଯାକ୍ ଦେଇପାରବେ। ଇ ଦୁହି ଦାନାଦାର କେମିକାଲ ଭିତରୁ କେନ୍ସିଟା ଗୁଟେ ଆପଣ ସେକେଣ୍ଡ ଡୋଜ୍ ସାର୍ ଦେଲା ସମିଆକେ ସାର୍ ସାଙ୍ଗେ ମିଶେଇକରି ଝିଟି ପାରବେ। ଇଟା ଆମର୍ ଗଏଁଠ୍ ପୋକ୍ ଲାଗି କେତନି କେତେ କାମ୍ ଦେସି। ଯଦି ଆପଣ କେନ୍ସି କିସ୍ମେ ସାର୍ ଦେଲା ବେଲକେ ଇ କେମିକାଲକେ ଝିଟବାରଟା ଭୁଲି ଯାଉଛନ୍ ବେଲେ, ଆପଣଙ୍କର୍ ଲାଗି କେମିକାଲ ଖଲା ଆଏସି, ଯେନ୍ଟା କି ଆପଣ ଜମିରେ ସ୍ପ୍ରେ କରିପାରବେ। ସ୍ପ୍ରେ କରବାକେ ତ ଦୁଇ ତିନ୍ ପ୍ରକାରର କେମିକାଲ ଆଏସି। ଯଦି ଆପଣ ସ୍ପ୍ରେ କରବାକେ ଚାହୁଁଛନ୍ ବେଲେ ଆପଣ ସର୍ବପ୍ରଥମ ସ୍ପ୍ରେ କରିପାରବେ, ଯେନ୍ଟା କି ଆମର୍ କୋରାଜିନ୍ ନାଁରେ ଆଏସି। କୋରାଜିନ୍ ଆପଣ 7 ml ଲେଖା ଢୋଲ୍ ପ୍ରତି ଦେଇପାରବେ, ଆଉ ତାର୍ ସାଙ୍ଗେ ଇମାମାଇସିନ୍ ବେଞ୍ଜୋଏଟ୍ ଯେନ୍ଟା ଆଏସି 8 ଗ୍ରାମ ମିଶେଇକରି ଜମିରେ ସ୍ପ୍ରେ କରିପାରବେ। କିମ୍ବା 2 ନମ୍ବର ଯଦି ଆପଣ ଦେବାର୍‌କେ ଚାହୁଁଛନ୍ ବେଲେ କେଲଡାନ୍ ଯେନ୍ଟା ଆଏସି ଆମର୍ ଧାନୁକାର କେଲଡାନ୍ 30 ଗ୍ରାମ ଲେଖା ଢୋଲ୍ ପ୍ରତି, ଆଉ ତାର୍ ସାଙ୍ଗେ ଇମାମାଇସିନ୍ ବେଞ୍ଜୋଏଟ୍ ଯେନ୍ଟା ଆଏସି 8 ଗ୍ରାମ ଲେଖା ମିଶେଇକରି ଆପଣ ଯଦି ଆମର୍ ଗଣ୍ଠି ପୋକ୍ ଲାଗି ସ୍ପ୍ରେ କରୁଛନ୍ ବେଲେ ଆପଣଙ୍କର୍ ଗଣ୍ଠି ପୋକ୍ ବିଲକୁଲ୍ ନାଇଁ ଲାଗନ୍। ଆଜ୍ଞାମାନେ, ଯଦି ଆମେ 2 ନମ୍ବରରେ ଟ୍ରିଟମେଣ୍ଟ କରବାର୍‌କେ ଯିମା ବେଲେ ମେନ୍ କରି ସଢ଼ା ରୋଗକେ ଦେଖବାର୍‌କେ ପଡ଼ବା, ଯେନ୍ଟା କି ଧାନ୍‌ର କେତନି କେତେ ନୁକସାନ୍ କରିଥିସି। ଆଉ ଯଦି ଆପଣ ଯେତେବେଲେ ଜାନି ପଉଛନ୍ କି ଆପଣଙ୍କର୍ ଜମିରେ ସଢ଼ା ରୋଗ୍ ଲାଗିଛେ ବେଲେ ଆପଣ ଆପଣଙ୍କର୍ ପାଏନ୍‌କେ ପୁରା କାଟି ନଉନ୍, ଆଉ ଟିକେ ଟିକେ ଯେନ୍ତା ରହେବା ସେନ୍ତା ପାଏନ୍ ରଖୁନ୍। ଆଉ ଆପଣ ଇ ଜାଗାରେ ଆପଣ କେମିକାଲ ସ୍ପ୍ରେ କରିପାରବେ, ଯେନ୍ଟା କି ମାର୍କେଟରେ ଭେଲେସ୍କା ଆଉ ଏଲେସ୍କା ନାଁରେ ଆସିଯାଏସି। କିମ୍ବା ଯଦି ଆପଣ ଇଟା ନାଇଁ ପାଉଛନ୍ ବେଲେ ଆପଣ କମ୍ପୋଜିସନ୍ ଦେଖିପାରବେ, ଯେନ୍ଟା କି ହେକ୍ସାକୋନାଜଲ୍ 5% ଆଏସି ଆଉ ଭେଲିଡାମାଇସିନ୍ 2.5% ଆଏସି। ଇଟା ଯେନ୍ ଦିନ୍ ଥିବା ଆପଣ ସେ କେମିକାଲକେ ଆନିକରି ଆପଣଙ୍କର୍ ଜମିରେ ସ୍ପ୍ରେ କରିପାରବେ। ଆଉ ଯଦି ଆଜ୍ଞାମାନେ ଆପଣଙ୍କର୍ ଧାନ୍ ଫସଲରେ ଯଦି ଚକଡ଼ା ଚୁକଡ଼ି ଲାଗୁଛନ୍ ବେଲେ ଆପଣ ମାର୍କେଟରେ ଯେନ୍ତାର୍ କମ୍ପୋଜିସନ୍ ଅଛେ ପାଇମେଟ୍ରୋଜିନ୍ ନାଁରେ, ସେଟା ଚେସ୍ ନାଁରେ ଆଏସି ଆମର୍ କେମିକାଲଟା, ସେଟାକେ ଆନିକରି ଆପଣ ସ୍ପ୍ରେ କରିପାରଲେ ଆପଣଙ୍କର୍ ଜମିରେ ଯେନ୍ ଚକଡ଼ା ବେମାରଟା ଲାଗିଥିବେ ସେଟା ପୁରାପୁରି ନଷ୍ଟ ହେଇଯିବେ ଆଉ ଆପଣଙ୍କର୍ ଫସଲ ବହୁତ ବଢ଼ିଆ ହେବା। ଆଜ୍ଞାମାନେ, ଯଦି ଆପଣଙ୍କୁ ଇ ଭିଡିଓଟା ପସନ୍ଦ ଲାଗଲା ବେଲେ କମେଣ୍ଟ ସେକ୍ସନରେ ବତେଇ ପାରବେ। ଆଉ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍‌କେ ଚାହୁଁଛନ୍ ବେଲେ ଆମର୍ ଚ୍ୟାନେଲକେ ଲାଇକ୍ ଅର୍ ସବସ୍କ୍ରାଇବ୍ କରିନେଇଥିବେ, ଯେନ୍ଥିର୍ ଲାଗି ଆପଣଙ୍କୁ ପ୍ରତିଦିନ ନୂଆ ନୂଆ ଭିଡିଓ ମିଲି ପାରବା।